ଜାଲୁଏନେ ବିଦ୍ୟୁତ୍ ଟ୍ରାନ୍ସଫର୍ମର ପଡ଼ିକରି ଭୁଷୁଡ଼ି ପଡ଼ିଛେ କମ୍ବୁଧର ମହାକୁରକର୍ ଘର୍। ସୁବର୍ଣ୍ଣପୁର ଜିଲ୍ଲା ଉଲୁଣ୍ଡା ବ୍ଲକ ଅନ୍ତର୍ଗତ ଜାଲୁଏ ଗାଁନେ ବିଜଲି ଟ୍ରାନ୍ସଫର୍ମର ପଡ଼ିକରି ଭୁଷୁଡ଼ି ପଡ଼ିଛେ କମ୍ବୁଧର ମହାକୁରକର୍ ଘର୍। ଟିକେ ଟିକେ ନୁ ମୃତ୍ୟୁ ମୁଖନୁ ବଞ୍ଚି ଯାଇଛନ୍ ଗରିବ ଅସହାୟ ପରିବାର। ଏନ୍ତାକି ଇହାଦେ ଚିନ୍ତିତ, ବ୍ୟଥିତ ଆର୍ ଭୟଭୀତ ଅବସ୍ଥାନେ ରହୁଛନ୍ ଗରିବ ଅସହାୟ ପରିବାର। ଝଡ଼ ତୁଫାନନେ ବିଜଲି ଟ୍ରାନ୍ସଫର୍ମର ସାଙ୍ଗେ ଗୁଟେ ଗଛ୍ ଭାଙ୍ଗି ଜାଲୁଏ ଗାଁର କମ୍ପୁଧର ମହାକୁରକର୍ ଘର୍ ଉପରେ ପଡ଼ିଯିବାନୁ ଭୁଷୁଡ଼ି ପଡ଼ିଛେ ଘର୍। ଇହାଦେ ମାନସିକ ଚାପନେ ଭୟଭୀତ ଅବସ୍ଥାନେ କୋମଲମତି ତିନ୍ ଛୁଆଙ୍କର ସାଙ୍ଗେ ପାଞ୍ଚ ଜଣ ସଦସ୍ୟ ସଦସ୍ୟା ବିପଦପୂର୍ଣ୍ଣ ଅବସ୍ଥାନେ ରହୁଛନ୍। ସେଥିର୍ଲାଗି ସରକାରୀ ସହାୟତା ଆର୍ ପକ୍କା ଘର୍ ଖଣେ ଯୋଗେଇ ଦେବାର୍ ଲାଗି ଆକୁଲ ନିବେଦନ କରିଛନ୍ କମ୍ବୁଧରକର୍ ପରିବାର। ଯେତେ ଜଲଦି ହେବା ପ୍ରଧାନମନ୍ତ୍ରୀ ଆବାସ ଯୋଜନାନେ ପକ୍କା ଘର୍ ଖଣେ ଆର୍ ସରକାରୀ ସହାୟତା ଯୋଗେଇ ଦିଆ ନାଇଁ ଗଲେ ମାନ୍ୟବର ଜିଲ୍ଲାପାଳକର୍ ଦୃଷ୍ଟି ଆକର୍ଷଣ କରାଯିବା ବୋଲିକରି କୋହଭରା କଣ୍ଠଥି କାକୁତି ମିନତି ହେଇକରି ନିଜର୍ ଦୁଃଖ ବଖାନୁଛନ୍ କମ୍ବୁଧରକର୍ ଅସହାୟ ପରିବାର। ଆଜ୍ଞା, ତସଲା କିଏ ଯେନେ ଶୁଣଲ କିଏ ଯେନେ, ଇଆଡ଼େ ଆମର ଘର ଦୁଆର ସବୁ ଟ୍ରାନ୍ସଫର୍ମର ପଡ଼ିକରି ପଡ଼ିଛେ। ଭାଙ୍ଗିଛେ? ଭାଙ୍ଗିଛେ ଆଜ୍ଞା, ବଏଲେ କିନେ କିଛି ଶୁଣବା କିନେ କେ, ସରକାରକେ ଡାକଲେ ବି। ଆଚ୍ଛା, କାହା କାହାକେ ଭେଟଲେ? ତହସିଲଦାରକେ, ସରପଞ୍ଚକେ, ଇଆଡ଼େ ଆରଆଇକେ। ସରପଞ୍ଚକୁ ବି କହିଲେ? ସରପଞ୍ଚକୁ ବି କହିଛୁ, କିଛି ଶୁଣବା କି ନାଇଁ। ଅଚାନକ ଯେନ୍ ହାୱା ଧୁକା ଯେନ୍ ହେଲା, ଏଇଟା ଅଚାନକ ବୋଲେ ଆମେ ମରିଥିଲେ ଆମର ଛୁଆ ପିଲା କେନେ ରହିଥିତେ? ହଁ, ହଁ। ବୋଲେ ସମସ୍ତେ ଘରେ ଥିଲେ ଆପଣ? ନାଇଁ ତ ଆଜ୍ଞା, ଯେତେବେଲେ ଥିଲୁ ଆମେ ମରିଥିତୁ। ହଁ, ହଁ, ହଁ। ସେଗଡ଼ି ଢୁକଲା ବୋଲେ ସେଗଡ଼ି ଧୁକା, ଆମେ ମରିଥିତୁ। ଆଚ୍ଛା। ବୋଲେ କେନ୍ତେ ବଞ୍ଚୁ, ଭଗବାନ ମାଲିକ। ସରପଞ୍ଚ କାଣା କହିଲେ? ସରପଞ୍ଚ ମାନେ କିଛି ଇଧର ଷ୍ଟେପ୍ ନାଇଁ ନେ। ଆରଆଇକୁ ଭେଟିଥିଲେ? ଆରଆଇ ବି ଷ୍ଟେପ୍ ନାଇଁ ନେ। କିଛି ନାଇଁ ଶୁଣବାକୁ? ତହସିଲଦାର ବି ଷ୍ଟେପ୍ ନାଇଁ ନେ। ଲାଇନ ବେଲେ ଜାଣିଛନ୍? କିଛି ନାଇଁ। କିଛି ନାଇଁ। ହଁ, ହଁ। କାଣା ବୋଇଲେ ଲାଇନ ବାଲେ? କିଛି ବି ନାଇଁ? ଲାଇନ ବାଲେ ବୋଇଲେ କେନେ, ଲାଇନ ବାଲେ ବି ନୁହେଁ ଏଟା। ସେମାନେ ହଉଛନ୍ ହାରାମି। ମୋର କାଣା କରୁଛନ୍ ଏଟା? ସବୁ ଛୁଆ ପିଲା ମାରିକି ମୁଇଁ ପଲେଇ ଦେଇତି ହେତକା। ଆପଣଙ୍କ ନାଁଟା? କମ୍ବୁଧର ମହାକୁର। କେତେ ଛୁଆ ପିଲା ଏଟା? ତିନିଟା, ତିନି ଜଣ? ତିନିଟା। ପାଞ୍ଚ ପ୍ରାଣୀ ରହୁଛ, ନାଇଁ କେଁ? ଆଜ୍ଞା। ହଁ। କେତେ ଦିନ ରହୁଛନ୍ ଏଟା ଇନେ? ଆମେ 10 ବରଷ ହେଲାନ ରହିଲୁନ। ଆଚ୍ଛା, ଆଚ୍ଛା। ଇ ଇନ୍ଦିରା ଆବାସ ଘର ଘୁରା ନାଇଁ ମିଲି? ନାଇଁ ଆଜ୍ଞା। ଏବେ ଯେନ୍ ସର୍ଭେ ହଉଥିଲା, ନୂଆ ସର୍ଭେ? ନାଇଁ ଆଜ୍ଞା। କିଛି ନାଇଁ? ଟୋଟାଲ କିଛି ନାଇଁ। ସର୍ଭେ ବି ନାଇଁ ହେଇପାରି? ନାଇଁ ଆଜ୍ଞା। ବୋଇଲେ ଘର ଘୁରା ମିଲବାର ଆଶା ବି ନାଇଁ। ଇଟା ନାଇଁ ଆଜ୍ଞା। ଭାଙ୍ଗି ଗଲା, ଏବେ କେନ୍ତା କରୁଛନ୍? ଭିତରେ ପାଣି ଫାଣି ଗଲୁଥିବା? ହଁ, ସେଟା ବେଲେ ଗଲୁଛେ, ଆମେ ହେନ୍ତି କରି ମାଇ ମଣିଷ ରହିକରି ହତା ହଉଛୁଁ। ଆଚ୍ଛା, ଆଚ୍ଛା। ଇ ବର୍ଷାନେ ସବୁନୁ ବେଶୀ ନୁକସାନ ହେଇଛେ ଉଲୁଣ୍ଡା ଅଞ୍ଚଲନେ। ଟ୍ରାନ୍ସଫର୍ମର ଭାଙ୍ଗି ଯାଇଛେ, ଘର୍ ମାନକେ ଉଡ଼େଇ ନେଇଛେ, ତାର୍ ସାଙ୍ଗେ ଗଛ୍ ଖୁଟ୍ ମାନେ ପଡ଼ି ଯାଇଛେ। କୁକୁଡ଼ା ଫାର୍ମ ଭିଲ୍ ଉଡ଼େଇ ନେଇଛେ ପବନ। ସବୁ ଡାଲୋ ଧାନ ଚାଷ ପଡ଼ି ଯାଇଛେ ତଲେ, ଯେନ୍ଥିର୍ ଲାଗି ଚାଷୀମାନେ ଚିନ୍ତାନେ ପଡ଼ିଛନ୍। ସତ୍ କହେସି, ସତ୍ ଦେଖାସି, ସୁଖେ ଦୁଃଖେ, ଦୁଃଖେ ସୁଖେ ସାଥେ ଥିସି। ସମ୍ବଲପୁରୀ ନ୍ୟୁଜ୍।